ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ପାଏନ୍ ବର୍ଷୁଛେ ଯେ ବର୍ଷା ହଉଛେ ନ, ଛାଡ଼ବାର୍ ନାଁ ନି କରବାର୍। ହେଲେ ବି ଡ୍ୟୁଟି ଯିବାର ଲୋକ୍ ତ ଡ୍ୟୁଟି ଯେନ୍ତା ହେଲେ ଯିବେ, ତ ସକାଲ ଡ୍ୟୁଟି ଏ, ଡ୍ୟୁଟି ପଲେଇ ଗଲେ ନ। ତ ଚାଲୁନ୍ ଫେର୍ ଆଜି ଭିଡିଓ ଷ୍ଟାର୍ଟ କର୍ମା। ଆଜ୍ ମୁଇଁ ଇଟା ଇଟଲି ନାସ୍ତା ବନଉଛେଁ। ଆଜ୍ ଇଟଲି ନାସ୍ତା କର୍ମୁ। ଇଟଲିଟା ମୋର୍ ସିଝିଗଲାନ, ଇଟଲିକେ ଘୁରେଇ ଦେବି। ଇଟା ଆମର୍ ଇଟଲି ହେଇଗଲା। ଏଛେନ୍ ଆମେ ନାସ୍ତା କର୍ମୁ। ମୁଇଁ ଇଟା ବିଡ଼େନ୍ ଛତି କୁଟୁଛେଁ। ଆଜ୍ ବିଡ଼େନ୍ ଛତି ତୁନ୍ ରାନ୍ଧବି। କେତେ ଲମ୍ବା ଲମ୍ବା ଅଛେ, ସାଁପ୍ ବାଗିର୍। ଇଟା ସାଁପ୍ ବାଗିର୍ ଦିଶୁଛେ, ଲମ୍ବା ଲମ୍ବା ଅଛେ ବିଡ଼େନ୍ ଛତିଟା। ପୁଆଲ୍ ଛତି, ବିଡ଼େନ୍ ଛତି, ମଡୋ ଛତି, ବାଇଲ୍ ଛତି, ରୁଗୁଡ଼ା, ଇଟା ଏନ୍ତା ବର୍ଷା ମାସେ ହେସି। ତ ଆମେ ଦିନେ ବେଲେ ଏନ୍ତା ଛତି ମାନେ ଖାଏବାର୍ କଥା, ସବୁବେଲେ ତ ମିଲେନି। ମାଛ, ମାଂସ, ଅଣ୍ଡା ସବୁବେଲେ ମିଲସି 12 ମାସ୍। ତ ଇଟା ଆମେ ଦିନେ ବେଲେ ଏନ୍ତା କରି ହେଲେ ଖାଏସୁଁ। ଆଉ ସଭେ ବି ପସନ୍ଦ କରସନ୍ ଇ ଛତି ମାନେ ଖାଏବାର୍ ଲାଗି, ସବୁବେଲେ ମିଲେନି। ତ ଆଜ୍ ମକେ ମିଲିଛେ। ଇଟା ମୁଇଁ କାଲ୍ ବଜାରନୁ ଆନିଥିଲି ଶାଗ୍ ତୁନ୍ ମାନେ ଧୁଇ ଦେଇଥିଲି, ଆଉ ଛିଟନି ମାନକେ ରଖିଦେଇଥିଲି, ରାଏତ୍ ସାରା ପାଏନ୍ ନି ଝରବା ବୋଲି। ତ ଇଟା ଆଜ୍ ମୁଇଁ ସକାଲୁ ଜରି ମାନକେ ଭରୁଛେଁ, ଫ୍ରିଜ୍ ନେ ରଖିଦେବି। ଆଉ କକଲୋ ବି ଭରି ଦେଇଛେଁ, ଆଉ ଦିଟା ବାହାରେ ରଖିଛେଁ, ଆଉ ଦିଟା ଭାଜବି। ଆଉ ପଖାଲ୍ ଭାତ୍ କରବି ବୋଲି ଭାବୁଛେଁ, ପଖାଲ୍ ଭାତ୍ କରିଦେବି, ଭଜା କରିଦେବି, ଆଉ ଖାଏମୁ। ମୋର୍ ମସଲା ହେଇଗଲାନ, ସେ ଇଟା ଛତିକେ ଦେଇଦେବି। ଆଉ ସିଆଡ଼େ ମୂଲା ଶାଗ୍ ବି ସିଝୁଛେ, ସେଟା ବି ହେଇ ଆସ୍ଲାନ, ସିଝି ଆସ୍ଲାନ। ନୁନ୍ ଟିକେ ଦେଇଦେମା, ବେଶୀ ନୁନ୍ ହେଲେ ନୁନିଆ ହେଇଯିବା। ମସଲା ଭାଜି ହେଇଗଲା, ସେଟାକେ ମୁଇଁ ଢାପିଦେବି, ସିଝୁଥିବା। ଇଆଡ଼େ ମୋର୍ ଛତିର ପାଏନ୍ଟା ଅଁଟି ଗଲାନ, ତ ଇନେ ମୁଇଁ ପାଏନ୍ ଟିକେ ବି ଦେବି, ଆଉ ଟିକେ ସିଝବା, ନାହେଲେ କେଚେର୍ କେଚେର୍ କରୁଥିବା ନ, ଆଁଟ୍ ଆଁଟ୍ କରୁଥିବା। ଇଆଡ଼େ ବି ମୋର୍ ମୂଲା ଶାଗ୍ ହେଇଗଲାନ, ତ ଇଆଡ଼େ ମୁଇଁ ବାଦାମ୍ ଟିକେ ବି ଦେଇ ଦଉଛେଁ। ବାଦାମଟା ଖୁବ୍ ହେଇଯିବା ବାଗିର୍ ଲାଗୁଛେ, ଦେଇଦେଲିନ ସବୁ। ଆଉ ଇଆଡ଼େ ମୁଇଁ ଛତିନେ ପାଏନ୍ ଟିକେ ଦେଇଦେବି, ସିଝୁଥିବା। ଭଲ୍ କରି ସିଝବା ହେଲେ ଯାଇକିରି ଖାଇ ହେବା, ନହେଲେ ଖାଇ ନି ହୁଏ, ଟାଣ୍ କରବା। ମୋର୍ ମୂଲା ଶାଗ୍ ସିଝିଗଲା, ଏଛେନ୍ ମୁଇଁ ତାକେ ଫୁଟେଇ ଦଉଛେଁ। ଇଟା ହେଇସାରଲେ କକର୍ଲୋ ଭାଜବି। କକର୍ଲୋ ଭାଜି ସାରଲେ ମୋର୍ ରନ୍ଧା ବଢ଼ା ସବୁ ସରିଯିବା। ଇଆଡ଼େ ବି ମୋର୍ ଛତିଟା ସିଝୁଛେ, ତା ପାଏନ୍ ଅଁଟିଗଲା ହେଲେ ଉତରେଇ ଦେବି। ମୂଲା ଶାଗ୍ ଉତରେଇ ଦେଲି। ଆଉ ଇଟା ଏଛେନ୍ ମୁଇଁ କକର୍ଲୋ ଭାଜୁଛେଁ। ହଲ୍ଦି ଟିକେ ଦେଇଦେବି। ଆଉ ଇଟା ଭଜା ମସଲା ଟିକେ ଦେଇ ଦେଇଛେଁ। ନୁନ୍ ଦେଇକରି ଏଟାକେ ମୁଇଁ ଭାଜବି। ଏଟାକେ ମୁଇଁ ଢାପେନି, ଢାପି ଦେଲେ କକର୍ଲୋଟା ଟିକେ ପିତା ପିତା କରସି, ତ ଇଟା ଏନ୍ତା ହିଁ ହେବା। ମୋର୍ ଛତିଟା ବି ହେଇ ଆସ୍ଲାନ। ଇଆଡ଼େ ମୋର୍ ଛତି ତୁନ୍ ହେଇଗଲା, ଇଟାକେ ମୁଇଁ ଉତରେ ଦେବି। ଆଉ ଇଆଡ଼େ ମୋର୍ କକର୍ଲୋ ଭଜା ଫେର୍ ହେଇଗଲା, ଦୁଇଟା ଏକା ସାଙ୍ଗେ। ତ ଇଟା ହେଲା ଆଜି ଆମର୍ ଦିପହରର୍ ଖାଏବାର୍, କକର୍ଲୋ ଭଜା, ବିଡ଼େନ୍ ଛତି, ମୂଲା ଶାଗ୍ ଆଉ ପଖାଲ୍ ଭାତ୍। ଇଟା ମୁବାରକ୍ ଏ। ଇଏ ସିଲଭର ସାମାନ, ଡବା, ପ୍ଲାଷ୍ଟିକ ଡବା, ବାଲ୍ଟିନ୍, କେତେ ସାମାନ ବିକସି। ଇଏ ଦେଖ, ଆମେ ଘିନି ଘିନି କରି ବାକସ୍ ଭରି ଦେଲୁନ। ଆହୁରି ସାମାନ ଘିନମୁ। ଏଟା ମୋର୍ କକା ଯାଉଛେ ସାଇକେଲ ଥି ମାଲକେ। କେତେ ସାମାନ ଆନିଛେ, ସିଲଭର ସାମାନ ଆନିଛେ, ବାଲ୍ଟିନ୍ ଆନିଛେ, ଡବା ଆନିଛେ, କୁଲେନ୍ ଆନିଛେ। ଏଇ, ଆମେ ମୁବାରକ୍ ନୁ ଏତ୍କି ସାରା ସାମାନ ଘିନିଛୁଁ। ଇଟା ତିନିଟା ଡେଚକି ଉଲେନଟା କାକି ଘରେ ଘିନିଛନ୍। ଆଉ ଇଟା ମୁଇଁ ଘିନିଛେଁ ଗୁଟେ ଡେଚକି। ଏତ୍କି ସାରା ଆମେ ଘିନି ପକାଲୁଁ। ରାସନ ସାମାନ ଟିକେ ଆନି, ତ କାଁ କାଁ ସାମାନ ଆନବି ଯେ ଦେଖାବି ଆନଲେ। ଦେଖ, ମୁଇଁ ରିତୁ ଦୁକାନନୁ ପଲେଇ ଆସଲିନ। ଏତ୍କି ସାରା ସାମାନ ମୁଇଁ ଘିନି ଆନିଛେଁ ଦୁକାନନୁ। ଇଟା ହେଲା ଆମର୍ ଗୁଟେ ମାସର୍ ରାସନ ସାମାନ। ରାତିର୍ 9:30 ହଉଛେ, ତ ଆମେ ଖାଇ ପିଇ ସାରିଲୁନ। ତ ଚାଲୁନ୍ ଫେର୍ ଆଜିର୍ ଭିଡ଼ିଓକେ ଇନ ରଖମା, ଦେଖା ହେମା ନେକ୍ସଟ ଭିଡ଼ିଓରେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, କମେଣ୍ଟ କରିଦେବେ ଆଉ ସେୟାର ବି କରିଦେବେ। ବାଏ।